ବୁନେ ଏତେ ହେଲେ ଯେ ହେବା। କେତେ ହେଲେ ହେବା? ଏତେ। ବୁନେ ଏତେ ହେବା ବୋଲେ ଏତେ। ବୋଲେ ଶିକାର ଜହ ବାହାରବା। ଯେତେ ଜହ ହେଲେ ଏଇଟା କାଣା କମ୍ କମ୍ ଶିକାର ବାହାରଛି, ଖାଲି ଘୁଲି ଦେଖବୁ ବଟେ। ଶିକାର କମ୍ ବାହାରଛି। ଖାଇବ? କିଏ? ତମେ? ଖାଇମି ରେ ମୁଇଁ। ଖାଇବାନି, ନି ଖାଇବା କେଁ? ଦେଖିଆ। ତାକର୍ ଘରକେ ନାଇଁ ଦେଇ, ଆମେ ତାକର୍ ଘରକେ ଦେମି ଟିକେ। ଛୁଟା ଆମେ କେନ୍ତା ଶୁଖା କରି ବୁଲୁଁ ରେ ଦେଖିରି। ଶୁଖା ଭାଜଲା ଭଲିଆ ଭାଜବୁ। ଭଜା କରିଦେବ ଗୋ, ମସଲା। ହୋଏ, ହୋଏ। ନି ଦିଏ ନା, ଭଜା କରିଦେମି। ଭାଜି ଦେବ ମସଲା ସୋରଷ। ହୁଏ ତ। ଏଟା ଅଛେ ନା, ମସଲା ରଖିଛେ ନା। ସେ ଘରେ ଖାଇବେ ଦୁଇ ଲୋକ, ତମେ ଖାଇବ। ହେଟା କେତେ? ତୁଇ ବି ଟିକେ ଖାଇଦେବୁ। ବାବୁ ତ ନି ଖାଏ। କେଁ ହେଲା ଯେ? ପିଲା ଖାଇବା ତାର ମାନେ ଖାଇବେ। ଆନି ଦେଇଛି ଏଟା ମେହନତ କରି ନି କରି। ନୂଆ ଜିନିଷ ଖାଇଦେବୁ ଟିକେ। ଖାଇବା। ଏ ଧରିକିରି ଚଢୁଛି। ଆଘ ଜହ ବାହାରେ, ଇହାଦେ ସାର୍ ଔଷଧ ବିଷ ଲାଗି। ପାରର୍ କାଜେ ଏବେ ନି ନା ଗୋ। ଏ ସାର୍ ମାନେ କୁକୁଡ଼ା ମାନେ ବି ପାଏନ୍ ନା, ପାଏନ୍ ହେଲେ ନି ହେଲେ। ଏଇଟା ଅନ୍, ଏଇଟା ପଡ଼ିଗଲା। ଇ ଭିତରକେ ଆର୍ କିଏ ଯିବା? ଇ ଭିତରକେ ନି ଦେଖଲାଟା ବଲ୍ ତ। ଯାଇ ଦେଖଲାଟା ମାନେ। ଏଇଟା କଲା ସେ ବନ୍ଦ ତଲେ। ହେଁ? ଶଲା କାର୍ ସାଙ୍ଗେ ଯିବା?